ଏଇବା ନି କରେ ନା ବୋଲଲା। ନି କରେ ନା, ବାର୍ଥଡେ ନି ବନା। ଏଇବା। ଏଇବା ଖେଳୁ। ଏ ଆନିছে, ଅନିଲ କି ଆନିছে? ତ ସକାଲୁ ଦେଖ କେତେ ବର୍ଷା, ଖାଲି ବର୍ଷା, ସକାଲୁ ଇଟା ହଉଛେ ନା ବର୍ଷା। ସୋ ହ୍ୟାଲୋ ଗାଇସ୍, ଫେର୍ ଥରେ ଆମର ନ୍ୟୁ ସମ୍ବଲପୁରୀ ବ୍ଲଗ୍‌କେ ସ୍ୱାଗତ। ତ ତମେ ସବେ କେନ୍ତା ଅଛ, କମେଣ୍ଟ କର। ଆର୍ ପାଏନ୍ କେନ୍ତା ବର୍ଷୁଛେ ଦେଖ, ଆମର ଲାଡ଼େ ପୁରା ପାଗଲ ହେଇଯିବା, ଏତେ ପାଏନ୍ ବର୍ଷୁଛେ ଲାଇନ୍। ତ ଦେଖିପାର, ଝଲକ ଟିକେ ଦେଖ। ବର୍ଷା ବରସୁଛି ସକାଲୁ, ବେଲ ବୁଡ଼ା ହେଇଗଲାନ, ଦେଖିପାରୁଥିବେ ତମେ ସମସ୍ତେ କେତେ ବରଷା ଦେଖ। ତ ଦେଖଲ କେତେ ପାଏନ୍ ବର୍ଷୁଛେ, ବହୁତ୍ ପାଏନ୍ ବର୍ଷୁଛେ ଆମର ଲାଡ଼େ। ତ ଏବେ ପଲେଇ ଆସିଛେ ମୁଇଁ ହଲ୍ ଚରେ। ଦେଖ, ପାଏନ୍ ବର୍ଷୁଛେ, ହଲ୍ ଚରେ ଆସିଛେ। ସିଆଡ଼େ ବି ଆଉ ଦୁଇ ଲୋକ୍ ଆସିଛନ୍ ଦେଖ। ସେଟା ତ ଏଇଟା ହଉଛେ ଦେଖ, ଆଉ ସେଇଟା ହଉଛେ ଦେଖ, ଦୁଇ ଲୋକ୍ ଆସିଛନ୍ ଇଆଡ଼େ ଫେର୍ ହଲ୍ ଚରେ। ଆଉ ଏଇଟା ଆମର ହଲ୍ ବଲଦ୍ ମାନେ ଏନ୍ତା ଅଛନ୍, ଇଆଡ଼େ ଚରୁଛନ୍। ତ ବର୍ଷା ହଉଛେ ବହୁତଟେ। ତ ଆଜିକା ଅଛେ ସ୍ପେଶାଲ ଦିନ ଯେ କି ଆମର ବାବୁର ବାର୍ଥଡେ ଅଛେ, ହେଲା, ତ ବାର୍ଥଡେ ମନାମା ଆଜିକା, ଚଲ। ତ ଦେଖିପାର, ହଲ୍ ଚରି ଆସିଛୁ। ଆର୍ ଛୋଟିଆ ନଦୀଟେ ବି ଯାଉଛେ ଦେଖ ଇଆଡ଼େ। ତ ଛୋଟିଆ ନଦୀଟେ ପଡ଼ିଗଲା ଦେଖ। ତ ଆଜି କରମୁ ବାର୍ଥଡେ ସେଲିବ୍ରେଟ। ତ ୟସ୍ ବାବୁର ବାର୍ଥଡେ, ଆଜିକା ବାବୁର ବାର୍ଥଡେ ମନାମା। ଚାଲ, ବ୍ଲଗ୍ ଥି ଲାଗି ରହ ଲାଷ୍ଟ ତକ୍, ଭଲ୍ ଲାଗ୍ବା, ମସ୍ତ ଲାଗ୍ବା, ଏକ ନମ୍ବର ଲାଗ୍ବା। ତ ଏବେ ବାହାର କରିଛନ୍ ହଲ୍, ଦେଖିପାରତ ଆଜିକା ବହୁତ ମସ୍ତ ଲାଗ୍ବା। ଚାଲ ଯିମା ବାର୍ଥଡେ ଘର ପାରେକେ। ଏବେ ଦେଖ, ସୁବିଧା କରା ଚାଲିଛେ ପୁରୀ। ଶୁଭମ, ଏ ଶୁଭମ, ତୋର ତରକାରୀ ହେବା। ଆମେ ଆନି ପକେଇଛୁଁ ହଲ୍। ତ ପାଏନ୍ ବର୍ଷିବା ଛାଡ଼ବା। ଆଇଟା ଭାତ ରନ୍ଧା ଚାଲିଛେ। ହ୍ୟାଲୋ ଗାଇସ୍, ଏଇଟା ଦେଖ ତ, ଏଇଟା ନାନା ଚାଲିଛି। ହଁ। ହ୍ୟାଲୋ ଗାଇସ୍। ହଁ। ହ୍ୟାଲୋ ଗାଇସ୍, ଏଇଟା ଦେଖ ତ, ଏଇଟା ବର୍ଥଡେ ଘର, ଏଇଟା କରୁଛନ୍, ଏଇଟା ପୁରୀ ବନାବେ। ତାର ଦେଖୁଥିବ, ଏଇଟା ପୁରୀ ବନଉଛନ୍। ଏଇଟା ଦେଖୁଥିବ, ଏଇଟା ବର୍ଥଡେ ଘର ହେଲାନ ବାବୁ। ଏଇଟା ଦେଖୁଥିବ, କେନ୍ତା କରୁଛନ୍, ଏଇଟା ଦେଖୁଥିବ। ତ ଏବେ ବନା ହଉଛେ ପୁରୀ। ପୁରୀ ବସନା କାଣା ଏଇଟାରେ? ପୁରୀ। ବେଲୁଛନ୍, ନି ବନାବାର୍ ତେ। ତ ଦେଖିପାରୁଛ ସବୁ। ତ ଏବେ ଭାତ ତରକାରୀ। ତ ଏବେ ହେବା ତରକାରୀ। ତ ଏବେ ସେଟିଂ କରା ଚାଲିଛେ। ବନ୍ଧ ଦାଦା। ସାଡ଼େ ଯା। ସାଡ଼େ ଯା। ତ ୟଶ ବାବୁର ବାର୍ଥଡେ ଆଜକା। ହାପି ବାର୍ଥଡେ ବାବୁ, ହାପି ବାର୍ଥଡେ। Thank you ବଲ୍ ଦେ ବୁଗୁ। Thank you. ଆର୍ କେତେ? ତ ଏଇଟା ଆମର ପୁରୀ ଦେଖ, ପୁରୀ। ସାର୍ଟ ପ୍ୟାଣ୍ଟ ହେଲା ନା ହେଇଯିବ। ଏଇଟା କାଣା ଲେଖିଛି? ତ ଏବେ ସବୁ ଲୋକ ଦେଖ। Happy birthday to you. Happy birthday to you. Happy birthday to birthday ବୟକେ ଦେଖ। ଇଟା ଦେଖ ୟଶକେ। ଏ ବାବୁ। ତ ଟୁପି ଯେ, ଟୁପି ଯେ, ଟୁପି ଯେ। ତ ଟୁପି ନି ପିନ୍ଧେ ବୋଲଛେ ଆମର ବାବୁ, ଦେଖ। ପିନ୍ଧ, ପିନ୍ଧ ବାବୁ, ଏ ବାବୁ। ଇବ ଏଟା ଘିନା ହେଇଛେ ରେ ବାବୁ, ପିନ୍ଧବାର୍ ଲାଗି ଶାଢ଼ୀରେ। ଗଲା। ପିନ୍ଧ ରେ ବାବୁ, ଏ ବାବୁ। ତ ଏଇଟା ହେଲା କେକ୍। ଏ, ଟୁପି ପିନ୍ଧ। କାଟମା ଯେ ନି କାଟୁ ରେ। କିଏ କାଟବା? ନାଇଁ ବୋ କାଟମା। ଏଇ ବା ନି କରେ ନା ବୋଲଲା। ନି କରେ ନା, ବାଟେ ନି ବନା। ଏଇ ବା। ଓ ବାର୍ଥଡେ ବୟ କାନ୍ଦଲା ନ। ନାଇଁ, ନାଇଁ, ନାଇଁ। କାଟିଦେମା, ନାଇଁ, କାଟିଦେମା, ହଁ, ଫଟୋ, ଏଇଟା କାଣା? 11 ନମ୍ବର ଲେଖା ଯିବ ଏଟା। ଆଉ ଏଇଟା କାଣା, ଏଇଟା କାଣା? ହାପି ବାର୍ଥଡେ ବାବେ। ଦେଖାও ଏଟା। ଆଉ ଏଇଟା କାଟମା ଖାଇବୁ। ହେଲା, ଏଟା ଫୁକେଇ ଦେ। ଡରି ପଡୁଛି। ଇବା ଖେଳ। ହେଲା ନ। ଫଟାରେ, ଫଟାରେ। ତୁଇ କେନେ ଜାନବୁ, ନି ଜାନବୁ। ଇବା ଖେଳ କାଁ କରୁଛୁ ଇଟା? ଇବା କେବେକା ଫଟୋ ବୁବୁ ହେତୁ ଇଟା? ବମ୍ ଥିବା, ବମ୍। ବମ୍ ନି ତାରେ, ଢୁଲୁଛି। ଇଏ। ତୁଇ ବେକାର କରିଦେଲୁ ରେ। ତ ତୁମର ଗିଫ୍ଟ ମାନେ କାଁ କଲ ରେ? ଇଏ ଆନିଛେ ରେ, ଅନିଲ ଗିଫ୍ଟ ଆନିଛେ ରେ। ହେଇଗଲା ସେ ବାବୁ ଯେ। ତୁଇ ବି ଗିଫ୍ଟ ଆନିଛୁ, ଦେଖା, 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 ଦେଖା। ତୋର ଗିଫ୍ଟ ଦେଖା ଅନୁ। ଏଇଟା ଗୁଲଗୁଲା ହେଇଯାଉଛେ ବୋ। ସର୍ଟ ଘରେ ଚଲୁଛନ୍ ଦନା। ଦନା ହେଲେ କାଇଁ ଦେବୁ? ଦନା ହେଲେ କମ୍ ଟଙ୍କା କେଁ? ତ ଗିଫ୍ଟ ମାନେ ଦେଖ ଏଇଟା। ଆମକୁ କିଛି ଇବା କାହାକେ ପାଗଲ ନେଇଛ? ତ ଏବେ ଯାଇଛନ୍ ସବେ ଦେଖ। ଆର୍ ବାର୍ଥଡେ ଗଲା ସରି। ହେଲା ଦିଶୁଛେ? ତ ସବକେ ନେଇ ଇଟା ଏନ୍ ଦେଇଛେଁ। ତ ସାଙ୍ଗ ଦେଇଛେଁ, ଆର୍ ଆମର ଆପାଚି ଆସିଛେ ଦେଖ। ତ ଏବେ ଚଲୁଛେ ଖାନା ପିନା। ଶୁଭମ, ଏ, ଭଲ୍ କରି ଦେଖେ ଦେଖ। ଏ ବାପରେ, କେନ୍ତା ଖାଏସି ଦେଖ, କେନ୍ତା କଲା କଲା ଖାଏସି ଦେଖ। ଇଏ ରେ, ଲାଜେ ହେଇଯାଉଛେ, ଖାଉଛେ ଯେ। ତ ରୁଟି ଆର୍ ତରକାରୀ। ମୁଇଁ ତରକାରୀ ଟିକେ ମିଲବ କେଁ? ତ ଦେଖିପାର ଇଟା ପୁରୀ ସାଙ୍ଗେ ତରକାରୀ। ପୁରା ମସ୍ତ ଲାଗୁଛେ। ତ ଏବେ ଆସିଗଲା ଲାଇନ୍ ଦେଖ, ସବୁ ଦିନ ଛୁଟି ଅଛେ, ସବୁ ସରିଗଲା ଆଗକେ। ତ ଫାଇନାଲି ଗାଇସ୍, ସରିଗଲା ଆମର ବର୍ଥଡେ ପାର୍ଟି, ଦେଖିପାରୁଥିବ। ତ ଦେଖିପାର ଇଟା ଷ୍ଟିକର।